କାଁ ନାମ? ସଖା, ସେ ଲିଲିମାର ମନସ୍କାମନା ପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ପାଠ ଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରୁ ବୋଲାନ ଦେଖବାର। ହରି ବୋଲ। ସଦା ସର୍ବଦା ସରସ୍ୱତୀ ଓ ଗଣେଶ କଣ୍ଠରେ ବିରାଜମାନ କରୁ ବୋଲାନ ଦେଖବାର। ହରି ବୋଲ। ତାଙ୍କର ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ସଖା। ହରି ବୋଲ। ଏ ଦେଖ ବାବୁ, ଆଲା ଗୁଟେ। ଝିଅମାନେ କାହିଁକି ବାଲ୍ୟ ଅବସ୍ଥାରେ ରଜବତୀ ହୁଅନ୍ତି ନାହିଁ? 12 ବର୍ଷରେ କାହିଁକି ରଜବତୀ ହୁଅନ୍ତି? ଦେଖା, ତୋର ଶୁକବା ଏଛେନକା। ମାଇକେ ଯେନ୍ତା କରି ଡାକଲେ ବି ନାଇଁ ଶୁନ। ହଁ, ହଁ। ତାକର ଛଅ ବଖରାକେ 13ଟା ତାଲା ପକେଇଛନ୍। ହଏ। ସେ 13ଟା ତାଲାକେ ତିନଟା ଚାବିରେ ଖୁଲିଦେବେ ବୋଲିଛନ୍। ହଏ, କେନ୍ତା କରି ଖୁଲବୁ ଯେ ଦେଖ ରେ ବାବୁ। ସଖା, ସେ 13ଟା ତାଲାକେ ତିନଟା ଚାବିରେ କେନ୍ତା କରି ଖୁଲମା? ହଏ। ଏ ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ଦେଖ ଖୁଲି ରେ ପର୍ସା। ଏ ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ଆଗୋ ଭିତରେ ଶୁଇଛୁ ଗୋ ତାଲା ପକେଇଛୁ। ମାଇ ଗୋ ଭିତରେ ଶୁଇଛ ତାଲା ପକେଇଛ। ଏ ମତେ ନାଇଁ ଲାଗବାର କା ଟିକେ ଗୁଲଗୁଲା। ଏ ମତେ ନାଇଁ ଲାଗବାର କା ଟିକେ ଗୁଲଗୁଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ମୁଇଁ ଦେଖ ଦେଖ ମାଇ ତୋର ଖୁଲୁଛେ ତାଲା। ସଖା, ତ ଛଅ ବଖରାକେ 13ଟା ତାଲା ପଡ଼ିଥେ। ହଏ, ହଏ। ତ ଛଅ ବଖରା କେନ୍ଟା? କେନ୍ଟା? ଗୃହ, ଲିଙ୍ଗ, ନାଭି, ହୃଦ, କଣ୍ଠ, ଲଲାଟ, ଇଟା ଛଅ ବଖରା। ହଁ, ହଁ। ଇ ଛଅ ବଖରାକେ 13ଟା ତାଲା ପଡ଼ିଛେ। ହଁ। ସଖା, ଆଗୋ ଗୃହ, ଲିଙ୍ଗ, ନାଭି, ହୃଦ, କଣ୍ଠ, ଲଲାଟ। ଦୁଇ କର୍ଣ୍ଣ ଦୁଇ ନାସା ଗୋ ଗୋଟିଏ ଓଠ। ସଖା, ମୁଇଁ 13ଟା ତାଲା କହିତେଲ୍ ଯାଉଛେଁ, ତୁଇ ଗୁଣିତେଲ୍ ଚାଲ୍। ହଁ, ହଁ। ଗୃହ ଲିଙ୍ଗରେ ଗୁଟେ ତାଲା। ହଁ। ଲିଙ୍ଗ ଚକ୍ରରେ ଗୁଟେ ତାଲା। ଦୁଇ। ନାଭି ଚକ୍ରେ ଗୁଟେ ତାଲା। ତିନି। ହୃଦ ଚକ୍ରେ ଗୁଟେ ତାଲା। ଚାର। କଣ୍ଠ ଚକ୍ରେ ଗୁଟେ ତାଲା। ପାଞ୍ଚ। ଲଲାଟରେ ଗୁଟେ ତାଲା। ଛଅ। ଇ ଦୁହି କର୍ଣ୍ଣ ଦୁଇଟା। ଆଠ। ଦୁହି ନାସା। 10। ତୋର ଟୁଁଡ। ଫେର୍ ମୋର୍ ଟୁଁଡ ବଏଲା। ମୋର୍ ଟୁଁଡକେ ନାଇଁ କହ। କେତେଟା ହେଲା? 11ଟା ହେଲା ସବୁ। 11ଟା ହେଲା? ହଏ। ଆର୍ ଦୁଇଟା କେନ୍ ତାଲା ଜାନିଛୁ କାଁ? ମୁଇଁ କାଁ ଜାନିଛେଁ? ଆଗୋ ତୋର ଦୁଇ ସ୍ତନ ମିଶି ଗୋ, ଦୁଇ ସ୍ତନ ମିଶି। ହଏ। ମାଇ ଗୋ ଦୁଇ ସ୍ତନ ମିଶି 13ଟା ହେଲା। ମାଇ ଗୋ ଦୁଇ ସ୍ତନ ମିଶି 13ଟା ହେଲା। ମୁଇଁ ଦେଖ ଦେଖ ମାଇ ତୋର ଖୁଲୁଛେଁ ତାଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେଁ ତାଲା। ସଖା, ଇ 13ଟା ତାଲାକେ ତିନଟା ଚାବିରେ କେନ୍ତା କରି ଖୁଲିଦେମା? କେନ୍ତା କରି ଖୁଲମା? ତ କେନ୍ତା ବତେ ଖୁଲବା? ହଏ। ବାବୁରେ, ଯେତେବେଳେ ଇ ପିଣ୍ଡରୁ ରେ ପ୍ରାଣ ଛାଡ଼ି ଯିବ। ଆରେ ଦୁଇ ଆଖିରୁ ଦୁଇ ଟୁପା ରେ ଲୁହ ଝରି ଯିବ। ସଖା, ଯାହାର ପିଣ୍ଡରୁ ପ୍ରାଣ ଛାଡ଼ିଯିବା, ହଁ, ହଁ। ସର୍ବପ୍ରଥମରେ ଦୁହି ଆଖିରୁ ଲୁହ ଯିବା। ହଁ, ହଁ। ଦୁହି ଆଖିରୁ ଯେତେବେଳେ ଦୁଇ ଟୁପା ଲୁହ ଯିବା, ହଁ। ଏଇଟା ଦୁଇଟା ଚାବି ଖୁଲବା। ଦୁଇଟା ଚାବି। ଇ ଦୁଇଟା ଚାବି ସର୍ବପ୍ରଥମରେ ଖୁଲବା। ହଁ, ହଁ। ସେ ସମୟରେ କାଁ ବଲମା? କାଁ ହେବା? ଇ ଜୀବ ଆଖିର୍ ପିତଲା କାନ୍ଦଲା ନ ରେ ତୁଲସୀ ପାନ ମାଗୁଛେ, ତୁଲସୀ ପାନ ଟିକେ ଦଉଁ ବୋଲେ। ଦିଅ, ଆହା, ବୁବରା କେ। କିନ୍ତୁ ଜୀବ କେଭେ ତୁଲସୀ ପାନ ନି ମାଗେ। ହଁ, କାଁ ବୋଲସି? ଇ କଣ୍ଠ ଚକ୍ରେ ସଦାଶିବ ଜିହ୍ବା ତଲକେ ତାଙ୍କର ଠାବ। ହଏ। ତୁରାଣୀ ପାନି ଟିକେ ପିଆର ମହେଶ ତେଣେ ତୋଷ ହୋଇ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ସେ ସମୟରେ ଶବକେ ଯଦି ଖଟେ ପକେଇ ଦେଇଥିବ, ହଁ। ତାର ଆଖିର୍ ପିତଲା କାନ୍ଦୁଥିବା, ଇଆଡ଼େ ତାର ଜୀବନ ଛାଡ଼ଲା ବେଲକେ କେନ୍ତା କେନ୍ତା ତାହାକେ ଲାଗି ଯାଉଥିବା। ହଏ, ହଏ। ସେ କାଁ ବୋଲୁଥିବା? କାଁ ବୋଲବା? ପରମାନନ୍ଦ। ସଖା, ସେ ଆମର ପରମାନନ୍ଦ ରଣା ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହୁ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ଘରେ ଧନରତ୍ନ ପରିପୂର୍ଣ୍ଣ ହଉ ବୋଲାନ୍ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ସଖା, ତ ଦୁଇ ଆଖିରୁ ଦୁଇ ଟୁପା ଲୁହ ଯେତେବେଲେ ଯିବା, ଏଇଟା ଦୁଇଟା ଚାବି ଖୁଲବା। ହଏ, ହଏ। ସେ ସମୟରେ ଜୀବ କାଁ ବୋଲୁଥିବା? କାଁ ବୋଲବା? ମୋର 4 ଏକର ଜମି ଅଛେ, ମୋର ପାଞ୍ଚଟା ପିଲା କେତେ ଲେଖା ଭାଗ କରବେ? ଆର୍ ଚାଲିଥିବା ଏଟା। ଭିତରେ। ତାର ତ ନାଡ଼ି ନଟକା ଟୁଟି ଯାଉଥିବା ଇଆଡ଼େ, ଆର୍ କିଛି କହି ନି ପାରେ। ମୋର ତିନଟା ଝିକେ ବାହାରକେ ପଠେଇ ଦେଇଛେଁ, ଆଇଲେ ପତରାବେ କି ନି ବୋଲୁଥିବା। ହଏ। କିନ୍ତୁ ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମାରେ ଏଇ କଳି ଯୁଗରେ ମର୍ତ୍ତ୍ୟମଣ୍ଡଳରେ ମାନବ ରୂପରେ ଜନ୍ମ ହେଇଛେ, ବେଶ, ବେଶ। ସେ ଜୀବ ଗଲା ବେଲକେ କାଁ ବୋଲବା? କାଁ ବୋଲବା? ଏ ହେ ପ୍ରଭୁ ନାରାୟଣ, ଆର୍ ଜନ୍ମ ଦେଲ ମତେ। ମୋର ଏବେ ଜୀବ ଯାଉଅଛେ, ପ୍ରଭୁ ନିଅ ହେ ବୈକୁଣ୍ଠେ। ସଖା, ଯାହାର ଆତ୍ମାରେ ସତ୍ୟ, ଶାନ୍ତି, ଦୟା, କ୍ଷମା ଅଛେ, ସେ ସମୟରେ 3 ନମ୍ବର ଚାବି ଖୁଲବା। ହଁ। ଜୀବ କାଁ ବୋଲବା, ହେ ପ୍ରଭୁ, କାଁ ବୋଲବା? ଇ ମର୍ତ୍ତ୍ୟମଣ୍ଡଳରେ ଯେତେବେଲେ ମତେ ଜନ୍ମ ଦେଇଛ, ଇ ଦୁର୍ଲଭ ପିଣ୍ଡ ଆଜି ପଲେଇ ଯାଉଛେ ପ୍ରଭୁ, ତମର ମହାବ୍ରହ୍ମେ ନେଇକରି ଲୀନ କର ବୋଲୁଥିବା। ଆହା। ସେ ସମୟରେ 3 ନମ୍ବର ଚାବି ଖୁଲବା। ହଏ। ସେ 3 ନମ୍ବର ଚାବି କେନ୍ଟା? କେନ୍ଟା? ବାବୁରେ, ଯେତେବେଲେ ଏ ପିଣ୍ଡରୁ ରେ ପ୍ରାଣ ଛାଡ଼ି ଯିବ। ସଖା, ସେ ସମୟରେ 3 ନମ୍ବର ଚାବି କେନ୍ତା ବତରେ ଖୁଲବା? କେନ୍ତା ହିସାବେ? ଆଜ୍ଞା, ଶୂନ୍ୟ ମଣ୍ଡଳରୁ ଦେଖ, ଇ ବ୍ରହ୍ମ ଖସି ଯିବ। ଯାହାର ପିଣ୍ଡରୁ ପ୍ରାଣ ଛାଡ଼ିଗଲେ 3 ନମ୍ବର ଚାବି ବ୍ରହ୍ମ। ହଁ, ହଁ। 2 ନମ୍ବର ଚାବି ଦୁଇ ଟୁପା ଲୁହ। ଆହା। ଇ ତିନଟା ଚାବି ନାଇଁ ଖୁଲବାର ତକ୍ ପିଣ୍ଡରୁ ପ୍ରାଣ କେତେବେଲେ ନାଇଁ ଯାଏ। ନାଇଁ ଛାଡ଼େ। ସଖା, ତ ସେ ବ୍ରହ୍ମଟା କେନେ ଅଛେ? କେନେ ଅଛେ? ଇ ହାତକେ ଯଦି କାଟିଦେଲେ ରକ୍ତ, ମାଂସ, ହାଡ଼ ଖାଲି ବାହାର। ହଁ ତ। ହେଲେ ବ୍ରହ୍ମ କେନେ ଅଛେ? କେନେ ଅଛେ? ଆରେ ଜାଗିଛନ୍ତି ବ୍ରହ୍ମ ଅଗ୍ନି। ଏ ଜାଗିଛନ୍ତି ବ୍ରହ୍ମ ଅଗ୍ନି ଅଲେଖ କୁଣ୍ଡରେ, ଅଲେଖ କୁଣ୍ଡେ। ଏ ଧାପ ଦେଉଛନ୍ତି ବାବୁ 21 ବ୍ରହ୍ମାଣ୍ଡେ। ଧାପ ଦେଉଛନ୍ତି ବାବୁ 21 ବ୍ରହ୍ମାଣ୍ଡେ। ସଖା, ଯେତେବେଲେ ଭଗବାନ ସୃଷ୍ଟିକେ ତିଆର କରିଛନ୍, ଆରେ ବ୍ରହ୍ମ ବେନି ଭାଗ କଲେ, ବ୍ରହ୍ମ ବେନି ଭାଗ କଲେ, ସେ ନିରାକାରରେ, ସେ ନିରାକାର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ, ଗୁପ୍ତ କଲେ ଅର୍ଦ୍ଧର। ଏ ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ, ଗୁପ୍ତ କଲେ ଅର୍ଦ୍ଧର। ସଖା, ତ ଯେତେବେଲେ ଯେତେବେଲେ ନିରାକାର ଭଗବାନ ସୃଷ୍ଟିକେ ଗଢ଼ିଛନ୍, ହଁ, ହଁ। ବ୍ରହ୍ମକେ ଦୁଇ ଭାଗ କରିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଅଧା ବ୍ରହ୍ମକେ ଛପନା କରି ଜୀବକେ ନିର୍ମାଣ କଲେ। ସେ ବ୍ରହ୍ମ ନାଁ ଶବ୍ଦ ବ୍ରହ୍ମ। ଶବ୍ଦ ବ୍ରହ୍ମ। ଯେନ୍ଟା କି ଶବ୍ଦ ବ୍ରହ୍ମରେ ଇ ଦୁନିଆଟା ଗଢ଼ା ହେଇଛେ। ଆଚ୍ଛା, ଆଚ୍ଛା। ଆର୍ ଗୁଟେ ବ୍ରହ୍ମ, ଅଧା ବ୍ରହ୍ମ ଗୁପ୍ତ ଭାବରେ ରଖିଛନ୍। ସେ ଗୁପ୍ତ ବ୍ରହ୍ମ ନାଁ କାଣା ଜାନିଛୁ କାଁ? କାଣା? ଆରେ ଜଡ଼ ବ୍ରହ୍ମ ବୋଲି କରି, ଜଡ଼ ବ୍ରହ୍ମ ବୋଲି କରି, ବ୍ରହ୍ମର ନାମରେ ବ୍ରହ୍ମର ନାମ। ଜୀବ ଗଲା ବେଲେ ରେ ବାବୁ, ଜୀବ ସେହି ବ୍ରହ୍ମ। ଜୀବ ଗଲା ବେଲେ ରେ ବାବୁ, ଜୀବ ସେହି ବ୍ରହ୍ମ। ସେଥିର୍ ଲାଗି କାଁ ବୋଲି ଲେଖା ହେଇଛେ? କାଁ ଲେଖା ହେଇଛେ? ସଖା, ବନାଲେ ବାଲା ଘର ବନାଲା ଛଅ ବଖରା। ହଁ, ହଁ। ଇ 13ଟା ଚାବିରେ ଖୁଲୁଛେ, ତିନଟା ଚାବିରେ ଖୁଲୁଛେ 13ଟା ତାଲା। 13ଟା ତାଲା। ଇ ଶରୀରରେ 13ଟା ତାଲା ଦେଇଛେ, ହଁ, ହଁ। ଛଅ ବଖରାକେ, ହଁ। ଆର୍ ତିନଟା ଚାବିରେ ଖୁଲୁଛେ। ହଁ। ଦୁଇ ଆଖିରୁ ଦୁଇ ଟୁପା ଲୁହ, ତ 3 ନମ୍ବର ଚାବି ବ୍ରହ୍ମ। ହଁ, ହଁ, ହଁ। ଇ ବ୍ରହ୍ମ ନାଇଁ ଖସବାର ତ କେତେବେଲେ ପିଣ୍ଡରୁ ପ୍ରାଣ ପ୍ରାଣ ନାଇଁ ଯା। ସଖା, ସେ ବ୍ରହ୍ମ ଯେତେବେଲେ ଅଲେଖ କୁଣ୍ଡରେ ଦାହୁ ଦାହୁ ହେଇ ଜଲୁଛେ, ବ୍ରହ୍ମକେ ଦୁଇ ଭାଗ ଯେତେବେଲେ କରିଛନ୍, ଆଚ୍ଛା, ଆଚ୍ଛା, ଆଚ୍ଛା। ଶବ୍ଦ ବ୍ରହ୍ମରେ ଦୁନିଆ ଗଢ଼ିଛନ୍, ଜଡ଼ ବ୍ରହ୍ମ ଗୁପ୍ତ ଭାବରେ ଅଛେ, ହଁ। ସେ ଜଡ଼ ବ୍ରହ୍ମ ଜୀବ ଗଲା ବେଲକେ ପଲେଇ ଯିବ। ହଏ, ହଏ, ହଏ। ସଖା, ତ ରାଧା କୃଷ୍ଣ ଦୁଇ ଜଣ ଜୀବ ଯେ ପରମ, ହଁ। ଏକ ଘଟେ ରହିଛନ୍ତି ହୋଇ ଭିନ୍ନ ଭିନ୍ନ। ଏକ ଘଟେ ବଲ। ରାଧା କୃଷ୍ଣ ଯେତେବେଲେ ଭେଟ ପଡ଼ିଯିବେ, ହଁ। ବାବୁରେ, ଯେତେବେଲେ ରାଧା କୃଷ୍ଣ ଆଗେ ପଡ଼ିଯିବ ଭେଟ। ଆରେ ଜୀବ ଛାଡ଼ି ସେହି କାଳେ ଆଜ୍ଞା ଯିବ ହୋ ବୈକୁଣ୍ଠ। ସଖା, ଇ ରାଧା କୃଷ୍ଣ ଯେତେବେଲେ ଭେଟ ପଡ଼ିଯିବେ, ସେ ସମୟରେ ବନାଲେ ବାଲା ଘର ବନାଲା ଛଅ ବଖରା, ତିନଟା ଚାବିରେ ଖୁଲୁଛେ 13ଟା ତାଲା। ହେନା ଖୁଲବା ସେଟା। ଚାବିଟା ତାଲୁକାରେ ରହେଲା। ହଁ, ହଁ। ସେ ତାଲୁକାର ଚାବି ଯେତେବେଲେ ଖୁଲିଯିବା, ଇ ପିଣ୍ଡରୁ ପ୍ରାଣ ଛାଡ଼ିକରି ପଲେଇଯିବା, ରାଧା କୃଷ୍ଣ ଭେଟ ହେଇଯିବେ। ହଁ, ହଁ। ସଖା, ଆଜ୍ଞା ବିଶ୍ୱାସ ଥିଲେ ଦେଖ ଯାଇ ଭୀମ ଭୋଇ ଗ୍ରନ୍ଥ। ଆରେ ଭୀମ ଭୋଇ ଲେଖିଛନ୍ତି ଆଜ୍ଞା ସେ ପ୍ରତିପାଦକ। ଆଜ୍ କାଁ ବୋଲି ପ୍ରଶ୍ନ କରିଛନ୍ ଯେ 12 ବର୍ଷ ଯଦି ଗୁଟେ ଝିଅକେ ହେବା, ସେ ରଜବତୀ ହଉଛେ, କିନ୍ତୁ କମ୍ ବର୍ଷରେ କି ବେଶୀ ବୟସରେ କେନ୍ତା ନାଇଁ ହେବା? ସଖା, ତ 12 ବର୍ଷରେ ଗୁଟେ ଝିଅକେ କାହିଁକି ରଜବତୀ ହେଲା? ଗୃହ ଚକ୍ରେ ଗଣେଶ ଅଛନ୍, ଲିଙ୍ଗ ଚକ୍ରେ କାମେଶ୍ୱର ଅଛନ୍। ସେ ଲିଙ୍ଗ ଚକ୍ରକେ କାମେଶ୍ୱର ରତି କେନ୍ତା କରସନ୍ ଜାନିଛୁ? କେନ୍ତା କରସନ୍? କିନ୍ତୁ ଇ କଳି ଯୁଗର କଥା କାଣା କହେମି? କେନ୍ତା ରେ ବୁଆ? ଲାଠିରେ ବାଇଗଣ ତୁଲବେ। ହଁ। 9 ବର୍ଷେ ରଜବତୀ ହେଇକରି ବୁଆସେନ୍ ଯିବେ, କଳି ଯୁଗରେ ଆସି ଯାଉଛି। ଆସଲାନ। ସେ ଜିନିଷଟା ଟିକେ ବୁଝେଇ ନି ପାରଲି, ହଁ। ଅଲଗା ପ୍ରଶ୍ନରେ ମୁଇଁ ଟାଇମ ପାସ୍ ହେଇଗଲା। ହଁ। ସଖା, ତ କାଁ ବୋଲିକରି କହିଛେ? କାଁ ବୋଲି? ଆରେ 12 ବର୍ଷ ଯେଉଁ ଦିନେ ଆଜ୍ଞା ଝିଅକୁ ହୋଇବ। ଆଚ୍ଛା, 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 ଆଚ୍ଛା। ସଖା, ତ ଅନଙ୍ଗ ଦେବ କେନ୍ତା କରବା? ଆରେ ପଞ୍ଚଶର ରତିକୁ ଯେ ଆର୍ ମାରିଣ ଯେ ଦେବ। ସଖା, ଅନଙ୍ଗ ଦେବ ତାଙ୍କର ପତ୍ନୀ ରତି ଦେବୀ। ଆଚ୍ଛା, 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 ଆଚ୍ଛା। 12 ବର୍ଷ ଯେତେବେଲେ ଗୁଟେ ଝିଅକେ ହେଇଯିବା, ହଁ। ତ ଅନଙ୍ଗ ଦେବତା ଫୁଲଶର ରତି ଦେବୀକେ ମାରିବା। ବାସ୍, ବାସ୍। ସଖା, ଆଜ୍ଞା ସେ ସମୟେ ଝିଅଙ୍କର ଆର୍ ହେବ ରଜବତୀ। ଗଟେ ହେଉଛେ। ସଖା, ହେଲେ ଆଜିକାଲି ଟୁକର ମାନେ 12 ବର୍ଷ ଛାଡ଼ିକରି 16 ବର୍ଷ ବି ରଜବତୀ ଗୁଟେ ଗୁଟେ ନି ହେବା। ନାଇଁ ହେବା। କାହିଁକି ନାଇଁ ହେବା? କାହିଁ ଲାଗି? ପିତା ମାତା ଯୁକ୍ତ କାଳେ ଆରେ ବିହି ଯା ଲେଖିଛେ କପାଲେ। କପାଲେ। ମା ବାପା ଯେନ୍ତା ବତରେ ଅଂଶଂ ହେଇଥିବେ, ହଁ, ତ ସେନ୍ତା ବତରେ ଝିଅକେ ଦୋଷ ଲାଗ୍ସି। ହଏ। ସଖା, ହଁ। ଯଦି ପୁଷ୍କର ଦୋଷ ଲାଗିବ, ଝିଅ କିନ୍ନର ହୋଇବ। ସଖା, ପିତା ମାତାଙ୍କର ଯୁକ୍ତ କାଳେ ଯଦି ଝିଅକେ ଯଦି ପୁଷ୍କର ଦୋଷ ଲାଗି ଯାଇଛେ, ହଁ, ହଁ। ତ ସେ ସମୟରେ ନିଶ୍ଚୟ ସେ କିନ୍ନର। କିନ୍ନର। କିନ୍ନର ବୋଲେ ନପୁଂସକ। ଆହା। ଗୁଟେ ଗୁଟେ ଝିଅ ମାନକେ ବି ରଜବତୀ ନି ହେଲେ ତାହାକେ କିନ୍ନର କୁହାହେସି। ହଏ, ହଏ। ସଖା, ଆରେ ଯଦି ପୁଷ୍କର ଦୋଷ ହୋ, ଆରେ ଝିଅକେ ଲାଗିବ। ଆରେ 12 ବର୍ଷ ପର୍ଯ୍ୟନ୍ତେ ରଜବତୀ ନି ହୋଇବ। କାଁ ନା ଆଜ୍ଞା? କାଁ ନା? ଜଗନ୍ନାଥ। ଜଗନ୍ନାଥ। ସେ ଜଗନ୍ନାଥ ପ୍ରଧାନଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହୁ ବୋଲାନ୍ ଦେଖବାର। ହରି ବୋଲ। ସଦା ସର୍ବଦା ଚଳା ପଥରେ କୁସୁମ ବର୍ଷା ହଉ ବୋଲାନ୍ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ସଖା, ହେଲେ କାଁ କରବୁ? ଇ କଲି ଯୁଗରେ ଯେତେବେଲେ ମହା ଅତ୍ୟାଚାର ପାପ ହେଉଛେ, କାଁ ପାପଟେ ହେଉଛେ ଜାନିଛ କାଁ? ଆରେ 9 ବର୍ଷେ ରଜବତୀ ଆର୍ ହୋଇବେ ଝିଅମାନେ। ସଖା, ଇଟା ଭୀମ ଭୋଇ ସନ୍ଥ କବି କାଁ ବୋଲି ଲେଖିଛନ୍? ଆରେ 9 ବର୍ଷେ ରଜବତୀରେ ହୋଇବ ଝିଅମାନେ। ସଖା, ଆର୍ ଲାଠିରେ ବାଇଗନ୍ ତୁଲିବେ ରେ କଲିର ପୁରୁଷମାନେ। ହଁ, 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 ହଁ। ଇଟା ଭୀମ ଭୋଇ ଲେଖି ଦେଇଛନ୍। ବାସ୍। ଆର୍ 120 ଆୟସ ବାବୁରେ 60 ବର୍ଷ ହେବ ଶେଷ। ଆହା। ସଖା, 4,32,000ରେ କଳିର ଆୟସ। ହଁ, ହଁ, ହଁ। ଇ କଳିର ଆୟସ ବି 4,32,000। ହଏ। 2 ଲକ୍ଷକେ ବି ନି ପହଞ୍ଚି ପାରେ। ଆର୍ କେନେ ପହଞ୍ଚବା? କାହିଁକି? କାହିଁକି? ଭୀମ ଭୋଇ ସନ୍ଥ କବି ଲେଖି ଦେଇଛେ। ହଁ। ପର୍ବତ ପ୍ରାୟ ଆପଣାର ଦେହେ ବହିଲେଣି ପାପ ଭାର। ହଏ। ପିତା ତୁଲେ ଝିଅ, ମାତା ତୁଲେ ପୁଅ, ସୁଖେ କରୁଛନ୍ତି ଘର। ବାহ ଗୋ। ଆଜିକାଲି ମା ପୁଅର ସମ୍ପର୍କ ହଉଛେ। ହଁ। ବାପ ଝିଅ ସମ୍ପର୍କ ହେଲା। ହଁ। ଯଦି ବାପ ଝିଅ ସମ୍ପର୍କ ନି ହେଲା, ହଁ। ଇ ମାଇକେ ତ ଧରିକରି ଭଞ୍ଜା ତାମିଲନାଡୁ ଅଣ୍ଡା ବେଟି ପଲଉଛେ। ଯାଉଛନ୍, ସ୍ପିନିଂ ମିଲକେ। ତେଣୁକରି ପୃଥିବୀରେ ଅତ୍ୟାଚାର ପାପ ହେଉଛି। ହଏ। ସଖା, ପଣ୍ଡିତ ମାନେ ଅବିବେକ ହୋଇବେ ଆର୍ ଜ୍ଞାନୀ ମାନେ ବେଶ୍ୟାପୁର। ହଁ। କେହି କାହାରି ଜାତି କୁଳ ନ ରଖି ହୋଇଲେଣି ଏକାକାର। ଏକାକାର। ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ ଆର୍ ଶୂଦ୍ର ସମାନ ହେଇଗଲେ। ବେଶ। ଏଟା ବନ୍ଧୁ ସନ୍ଧି ବାନ୍ଧଲେ ବି ଚଲିଯିବା, ସେନ୍ତା ହେଇଯାଉଛେ। ହେନ୍ତା ହେଇଗଲେ ନା। ସଖା, ଆର୍ ପଦେ ଲେଖି ଦେଇଛେ ଭୀମ ଭୋଇ ସନ୍ଥ କବି। କାଁ ବୋଲି? ଗୁରୁ ଠାରେ ଶିଷ୍ୟ ହୋଇ ଅବିଶ୍ୱାସ, ମହାଜନ ମାନେ ଚୋର। ହଁ। ସାଉନ୍ତ ପରା ପାଖରୁ ସେବକ ପରାଣୀ ପଲାଇ ଗଲାଣି ଦୂର। ଆଚ୍ଛା, ଆଚ୍ଛା। ତୁଇ ତ ଜାନିଛୁ, ଦୁଇ ଅକ୍ଷର ଯଦି ଜାନଲେ, ହଏ। ହେ ଗୁରୁ ମାନେ ଆମକେ ମୁଡ଼ିଆ ମାରବେ ବୋଲୁଛନ୍। ହଏ, ହଉଛେ। ଆର୍ ଗୁରୁକୁ ଆମେ ମୁଡ଼ିଆ ମାରୁଛୁଁ କଲି ଯୁଗେ। ହଏ। ସାଉନ୍ତ ପାଖରୁ ସେବକ ପରାଣୀ ପଲାଇ ଗଲାଣି ଦୂର। ହଏ। ତୁଇ ତ ଜାନିଛୁ, ଚାରିଟାର ମା ବି ଠେଙ୍ଗୁଆ ପିଲା ଧରିକରି ଫେରାର। ହଁ। ସେଥିର୍ ଲାଗି କଲି ଯୁଗେ ମହା ଅତ୍ୟାଚାର ପାପ ହେଉଛେ। ବେଶ, ବେଶ। ସେଥିର୍ ଲାଗି କଲି ଯୁଗର ଆୟୁଷ 2 ଲକ୍ଷକେ ବି ନି ପହୁଞ୍ଚେ। ହଁ। ମଣିଷର 120 ଆୟୁଷ, 60 ବର୍ଷ ବି ଆର୍ ନି ବଞ୍ଚୁନି। ଆଚ୍ଛା, ଆଚ୍ଛା।